ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର୍ ନମସ୍କାର। ଆଉ କେନ୍ତା ଅଛନ୍ ଆପଣମାନେ? ମୁଇଁ ଆଶା କରୁଛେ ଆପଣମାନେ ଭଲ୍ ହେଇକରି ଥିବେ, ଆଉ ମୁଇଁ ପୁରା ଭଲ୍ ଅଛେଁ। ଆଉ ସମ୍ବଲପୁରୀ ପରିବାର ବ୍ଲଗ୍‌ରେ ଆପଣମାନଙ୍କର ସ୍ୱାଗତ ଅଛେ। ଆଜିକା ମୁଇଁ ପୁରା ନୂଆ ଷ୍ଟାଇଲରେ ନୂଆ ରେସିପିଟେ ନେଇକରି ଆସିଛେଁ, ଆଉ ଆପଣମାନେ ଦେଖିବେ, ଆପଣମାନଙ୍କୁ ମତେ ଲାଗୁଛେ ବହୁତ ଭଲ୍ ଲାଗ୍‌ବା। ଆଉ ଭଲ୍ ଲାଗ୍‌ବା ଯଦି ଲାଇକ୍‌ଟେ ଜରୁର କରିଦେବେ। ଯେନ୍‌ମାନେ ନୂଆ ହେଇକରି ମୋର୍ ଭିଡିଓକେ ଦେଖୁଛନ୍, ସେମାନେ ସବସ୍କ୍ରାଇବ୍ ଜରୁର କରି ପକାବେ, ଆଉ କମେଣ୍ଟ କରି କରି ଜରୁର ବତାବେ କି କେନ୍ତା ଲାଗଲା, କେନ୍ତା ନାଇଁ ଯେ। ଆଉ ମୁଇଁ ସବୁବେଲେ ଡେଟ୍ ବତାବାର୍ ଲାଗି ଭୁଲି ଯାଏସିଁ। ଆଜି ହଉଛେ, ଆଜି କେତେ? 3 ଡେଟ୍ ଏ। ଆଉ ମୁଇଁ ଡେଲି ଟିକେ ଭିଡିଓ କରି ନାଇଁ ପାରବାର୍। ହେଲେ ଫିର୍ ବି 2 ଦିନେ 3 ଦିନେ ଗୁଟେ ଗୁଟେ ଭିଡିଓ ଅପଲୋଡ୍ କରୁଥିମି। ଆଉ ଠିକ୍ ଅଛେ, ତାହେଲେ ଚାଲୁନ୍, ଦେଖମା ଆମର୍ ରେସିପି। ଆଜି ବନାମା ଇ ରେସିପିକେ। ଇଟା ହଉଛେ ରୁଟି। ଆଉ କେନ୍ତା ବଢ଼ିଆ ଦିଶୁଛେ ନା? ଜାନି ନାଇଁ ହେବାର୍ ଇଟା ରୁଟି ଏ, ଇଟା ଗୁଟେ କାଣା ନୂଆ ଜିନିଷ୍ ଲେଖେ ଦିଶୁଛେ, ପୁରା ଲଚ୍ଛା ପରଠା ଲେଖେ ଦିଶୁଛେ, ଲେକିନ୍ ଇଟା ଲଚ୍ଛା ପରଠା ନୁହେଁ ସେ, ବାକି ଦିଶବାର୍ ଲାଗି ହେନ୍ତା ଏ। ଦେଖଲା ବେଲକେ ପୁରା ମସ୍ତ ଦିଶୁଛେ। ଦେଖୁନ୍, ପରତ ପରତ ତାର୍ ପୁରା ବାହାରି ଯାଉଛେ। ଇଟା କେନ୍ତା କରି ଏନ୍ତା ପରତ ବାହାରଲା ଆଉ ତାର୍ ଭିତରେ ମସଲା ଦିଆ ହେଇଛେ, କେନ୍ତା କରି ଦିଆ ହେଇଛେ, ସବୁ ଇ ରେସିପିଥି ଦେଖମା। ଆଉ ରେସିପି ଦେଖବାର୍ ଆଗରୁ ମୁଇଁ ଆପଣମାନଙ୍କୁ କହି ଦଉଛେଁ, ଯେନ୍‌ମାନେ କି ଇଟା ସବସ୍କ୍ରାଇବ୍ ନାଇଁ କରବାର୍ ମୋର୍ ଚ୍ୟାନେଲ୍‌କେ, ସବସ୍କ୍ରାଇବ୍ କରି ପକଉନ୍। ଆଉ ଭଲ୍ ଲାଗ୍‌ବା ଯଦି ଇ ଭିଡିଓଟା ତ ଲାଇକ୍‌ଟେ ଜରୁର କରିଦେବେ। ଆଉ ଚାଲୁନ୍ ତାନେ ଦେଖମା ରେସିପି ମୁଇଁ କେନ୍ତା ବନେଇଛେଁ ଯେ। ଦେଖୁନ୍, ମୁଇଁ ଆଗରୁ ଅଟାକେ ଚିଟକି କରି ରଖିଦେଇଥିଲି। ଆଉ ଢାପି ଢୁପା କରି ସେଟାକେ ରଖିଦେଇଥିଲି, କାଏଁଯେ କି ଲେଟ୍ ହେସି, ଭିଡିଓଟା ବହୁତ ଲମ୍ବା ହେଇଯାଏସି ଦେଖାଲେ। ଆଉ ଆମର୍ ମସଲା ରୁଟି ବନାବାର୍ ଲାଗି ଆମେ ପହଲା ମେନ୍ ଇନଗ୍ରିଡ଼ିଏଣ୍ଟ ଏ ମସଲା, ତ ଆମେ ମସଲା ପହଲା ରେଡ଼ି କରି ପକାମା। ସେଥିର୍ଲାଗି ମୁଇଁ ନେଇଛେଁ ଜିରା ପାଉଡର, ଧନିଆ ପାଉଡର, ତାରପରେ ମିର୍ଚା ପାଉଡର, ତାରପରେ ନେଇଯାଇଛେଁ ଟିକେ ମିଟ୍ ମସଲା ଟେଷ୍ଟର୍ ଲାଗି। ଆଉ ଆପଣମାନେ ଚାହିଁଲେ ଏଥି ଇଲାଇଚି ପାଉଡର ବି ଦେଇପାରବେ ଆଉ ଡାଲଚିନି ପାଉଡର ବି ଦେଇପାରବେ, ସେଟା ବି ଦେଲେ ବହୁତ ଭଲ୍ ଲାଗ୍‌ସି। ତାରପରେ ଏନେ ମୁଇଁ ନୁନ୍ ଟିକେ ଦେଇ ଦେଇଛେଁ, ଆଉ ଟେଷ୍ଟ ଅନୁସାରେ ଯେନ୍ତା ଖାଲି ମସଲାରେ ଲାଗ୍‌ବା ନୁନ୍, ହେନ୍ତା ହିସାବେ ନୁନ୍ ଦେବେ, କାଏଁଯେ କି ଆମେ ସେ ଅଟାର ଡୋ ଯେନ୍ ଚିଟକିସୁଁ, ସେଥି ତ ଆଗରୁ ଦେଇ ସାରିଥିସୁଁ ନା ନୁନ୍, ତ ସେଥି ନାଇଁ ଲାଗେ, ଏଟା ଖାଲି ମସଲାର ଲାଗି। ତ ହେନ୍ତା ହାଲକା ହିସାବେ କରି ମୁଇଁ କମ୍ ମସଲା କରିଛେଁ। ଆପଣମାନେ ଯେତେଟା ରୁଟି ବନାବେ ସେନ୍ତା ହିସାବେ ମସଲା ନେବେ। ମୁଇଁ ଏଇଟା ଗୁଟେ ଦୁଇଟା ରୁଟି ବନାବି ଆପଣମାନକେ ଦେଖାବାର୍ ଲାଗି, ସେଥିର୍ଲାଗି ମୁଇଁ କମ୍ ମସଲା ୟୁଜ୍ କରିଛେଁ। ତାରପରେ ସେ ଯେନ୍ ଅଟା ଆମେ ଚିଟକି କରି ରଖିଥିଲା, ସେଟା ମୁଇଁ ବାହାର କରଲି, ଆଉ ଏଇଟା ଟିକେ ଗୁଟେ ଗୁଲି ନେଇଗଲି, ଯେତେ ବଡ଼ ରୁଟି ଦରକାର ଆମକେ, ଆଉ ସେଟାକେ ମୁଇଁ ଗୋଲ କରି ପକେଇଛେଁ। ଆଉ ଏଛେନ୍ ଏଟାକେ ବେଲି ଦେମା ଭଲ୍ କରି। ଯେତେ ବଡ଼ ରୁଟି ଦରକାର ଆମକେ, ସେତେ ବଡ଼ ଗୋଲ କରିଦେମା। ଇଥି ଟିକେ ଛୋଟ୍ ଛୋଟ୍ ରୁଟି କରବାର୍ ଲାଗି ନି ପଡ଼େ, ଏଟା ଟିକେ ବଡ଼ ବଡ଼ ରୁଟି କରବାର୍ ଲାଗି ପଡ଼୍‌ସି। ହେଥିଲାଗି ମୁଇଁ ପୁରା ମୋର୍ ଚଉକି ବେଲନା ଯେନ୍ ଅଛେ, ଯେତେ ବଡ଼ ହେବା, ସେତେ ବଡ଼ ମୁଇଁ ବନେଇ ପକାବି। ଆଉ ଦେଖୁନ୍, ଏନ୍ତା କରି ବେଲି ଦେବେ। ଯେନ୍ତା ରୁଟି ବନାସୁଁ ବେଲେ ବେଲସୁଁ, ହେନ୍ତା ହିସାବେ ଆମେ ବେଲି ଦେମା ପୁରା। ଦେଖୁନ୍, ପୁରା ବଡ଼ କରି ବେଲି ଦେଇଛେଁ। ତାର୍ ଉପରେ ଏଇଟା ତେଲ୍ ଟିକେ ଦେଇଦେମା। ମୁଇଁ ଭିଡିଓ ମାନେ ଟିକେ କାଟି କାଟି କରି କରିଛେଁ ଏଡିଟ୍, କାଏଁଯେ କି ଭିଡିଓଟା ଲମ୍ବା ହେଇଯାଏସି, ହେଥିର୍ଲାଗି ଯେନ୍ଟା ମେନ୍ ମେନ୍ ପାର୍ଟ ମାନେ ସେଟା ମାନେ ଦେଖେଇଛେଁ। ଆଉ ଦେଖୁନ୍, ପୁରା ଭଲ୍ କରି ମୁଇଁ ଏଇଟା ତେଲ୍ ଦେଇଦେଲି। ଇତାର୍ ଉପରେ ଏଛେନ୍ ମସଲା ଦେଇଦେମା। ସବୁଆଡ଼େ ତେଲ୍‌କେ ଏନ୍ତା ସ୍ପ୍ରେଡ୍ କରିଦେବେ। ଯେନ୍ ମସଲା, ଗୁଣ୍ଡ ମସଲାଟା ବନେଇ କରି ରଖିଥିଲା, ସେଟାକେ ଏଛେନ୍ ଇତାର୍ ଉପରେ ଦେଇଦେମା, ଝିଟିଦେମା। ପୁରା ଧୀରେ ଧୀରେ ହାଲକା ହାଲକା କରି ଦେବେ ବେଲେ ସବୁଆଡ଼େ ଲାଗ୍‌ବା, ଢାଣା ଢାଣା ନାଇଁ ହୁଏ, ଜାଗା ଜାଗା ଜହ ଜହ ନାଇଁ ଲାଗେ, ସବୁଆଡ଼େ ସମାନ କରିଦେବେ, ପୁରା ସମାନ କରି ଲାଗ୍‌ବା। ଆମର୍ ଘରର୍ ଲାଇଟ୍‌ଟେ ପଲେଇ ଯାଇଥିଲା, ତ ହେଥିର୍ ଲାଗି ମନ୍ କଲେ ଯାଉଛେ ଆଉ ଆଉଛେ, ହେଥିର୍ ଲାଗି ଟିକେ ଅନ୍ଧାର ଦିଶୁଛେ, କେତେବେଲେ କେନ୍ତା ଲାଇଟ୍ ଦିଶୁଛେ, ମାଇଣ୍ଡ ନି କରବେ। ଦେଖୁନ୍। ଦେଖୁନ୍, ଏନ୍ତା କରି ପୁରା ମସ୍ତ ଦେଇଦେବେ। ଆଉ ଆପଣମାନେ ଚାହିଁଲେ ତାର୍ ଉପରେ ଧନିଆ ପତର୍ ବି ଟିକେ ଦେଇପାରବେ। ମୋର୍ ପାଖେ ନାଇଁ ନା ଧନିଆ ପତର୍, ହେଥିର୍ ଲାଗି ମୁଇଁ ନାଇଁ ଦେଇ। ମୋର୍ ପାଖେ ଥିଲା ରାଇସ୍, କଲା ରାଇସ୍, ସେଟାକେ ମୁଇଁ ଏଛେନ୍ ଦେଇଦେବି। ଆପଣମାନେ ଚାହିଁଲେ ଆପଣମାନେ ଧଲା ରାଇସ୍ ବି ଦେଇପାରବେ। ଏଟା ମୋର୍ ନେ ମିକ୍ସ ଥିଲା, ଦେଖୁନ୍। କଲା ରାଇସ୍ ବେଶୀ କରି ଅଛେ ଆଉ ଧଲା ରାଇସ୍ ଟିକେ ଟିକେ ଥିଲା, ସେଟାକେ ମିକ୍ସ କରିଦେଇଛେଁ ମୁଇଁ ଆଉ ଦେଇଦେଇଛେଁ। ଏଥି ଆପଣମାନେ ଚାହିଁଲେ ଚିଲି ଫ୍ଲେକ୍ସ ଦେଇକରି ବି ବନେଇ ପାରବେ। ଚିଲି ଫ୍ଲେକ୍ସ ବଏଲେ ଯେନ୍ ସେ ଶୁଖା ମିର୍ଚାକେ ପିସା ହେଇଥିସି, ପୁରା ଗୁଣ୍ଡ କରି ନାଇଁ, ଟିକେ ଦରଦରା ପିସା ହେଇଥିସି, ସେନ୍ତା ଦେଇପାରବେ, ବନେଇ ପାରବେ। ନଡ଼ିଆର ଯେନ୍ କୁରା ନାଇଁ ଥିସି କେଁ, ନଡ଼ିଆ କୁରା ବି ମିଲସି, ସେଟାକେ ବି ଆପଣ ଦେଇକରି ବନେଇ ପାରବେ। ଯେନ୍ତା ଜିନିଷ୍ ବି ଦେଇକରି ବନାମି ବୋଇଲେ ବନେଇ ହେବା ଏଟାକେ, ଖାଲି ଆଲୁ ଦେଇକରି ନାଇଁ କରବେ ନ, କାରଣ ଆଲୁଟା ଲଟକି ଯାଏସି ନା, ତ ତାର୍ ପରତ ନାଇଁ ବାହାରେ। ଯେନ୍ ଲଚ୍ଛା ଲେଖେ ତାର୍ ପରତ୍ ଯେନ୍ ବାହାରୁଛେ, ହେନ୍ତା ନାଇଁ ବାହାରେ, ଲଟକି ଯିବା ପୁରା। ଦେଖୁନ୍, ଏନ୍ତା କରି ମୁଡ଼ବେ। ତାର୍ ମୁଡ଼ବାର୍ ପ୍ରୋସେସ୍‌ଟା ହଉଛେ ଇଟା। ଆଉ ଏଥି ତେଲ୍ ଟିକେ ଟିକେ ଦେବେ ବେଲେ ଯାଇକରି ହିଁ ତାର୍ ପରତ୍ ବାହାରବା। ଆମେ ଯେନ୍ ଛୋଟ୍‌ଟେ ଥିଲା ବେଲେ ସାପ୍ ବନଉଥିନା ନା, କୁଞ୍ଚ କୁଞ୍ଚ କରି କରି ପେପର୍ ଥି, କାଗଜ୍ ଥି, ହେନ୍ତା କୁଞ୍ଚ କରବେ। ଦେଖୁନ୍। ଆଉ ଏନେ ତେଲ୍ ଟିକେ ଟିକେ ଦେଇଦେମା। ଏନ୍ତା କୁଞ୍ଚ କଲା ପରେ ତେଲ୍ ଟିକେ ଟିକେ ଦେଇ ଦେଇ କରି ଆମେ ଏନ୍ତା କୁଞ୍ଚ କରତେ ଯିମା। ଗୁଟେ ସାଇଜ୍ ଥି ପୁରା ସମାନ କରି ଏନ୍ତା ଦବେଇ ଦବେଇ ଦେମା ଟିକେ ଟିକେ ବେଲେ ସେଟା ରହି ରହି ଯିବା, ଲଟକି ଲଟକି ଯିବା। ଆରାମସେ, କିଛି ପ୍ରୋବ୍ଲେମ୍ ନି ପଡ଼େ ଆଉ ବହୁତ ଜଲ୍ଦି ହେଇଯାଏସି ରୁଟି। ଏଥି କେହେନି ସବଜିର ବି ଦରକାର ନି ପଡ଼େ। ଏଇଟା ଆରାମସେ ଖାଲି ରୁଟି ଖାଇମି ବେଲେ ବି ହେବା। ଆଚାର ସାଙ୍ଗେ ବି ଖାଇପାରବେ, ତାପରେ ଟମାଟର ଝୋଲ୍ ସାଙ୍ଗେ ବି ଖାଇପାରବେ, ଆଲୁ ଝୋଲ୍ ସାଙ୍ଗେ ବି ଖାଇପାରବେ, ଯେନ୍ତା ଖାଇମି କହିଲେ ଖାଇହେବା। ଦେଖୁନ୍, ପୁରା ଏନ୍ତା କରି ମୁଡ଼ି ଦେବେ। ମୁଇଁ ପୁରା ମୁଡ଼ି ଦେଇଛେଁ। ଏଛେନ୍ ଏଟାକେ ବନାମା ରୋଲ୍। ଇଟା ରୋଲ୍ ବନାବାର ଅଛେ, କାଏଁଯେ କି ଆମକେ ତ ରୁଟି ସେପ୍‌ରେ ଦେବାର ଅଛେ ନା, ଏଥିଲାଗି ଆମକେ ରୋଲ୍ ବନାବାର ଅଛେ। ଦେଖୁନ୍, ଏନ୍ତା କରି ରୋଲ୍ ବନାବେ, ଯେନ୍ଥି କି ରୋଲ୍‌ର ମଝାନେ ଟିକେ ଫାଙ୍କା ଥିବା, ହେନ୍ତା ହିସାବେ ରୋଲ୍ ବନାବେ। ଗୁଟେ ଆଙ୍ଗ୍‌ଠିର ଗ୍ୟାପ୍ ରଖବେ, କାଏଁଯେ କି ଆମର ଯେନ୍ ଲାଷ୍ଟ ପଏଣ୍ଟ ଅଛେ ନା, ଯେନ୍ ଇ ରୁଟିକେ ଆମେ ଯେନ୍ କୁଞ୍ଚ କରିଥିନା, ସେଟାକେ ଇ ଯେନ୍ ହୋଲ୍ ଭିତରେ ପୁରା ପୁରେଇ ଦେବେ ବେଲେ ଯାଇକରି ପୁରା ବଢ଼ିଆ ସେ ବେଲି ହେବା, ନାହେଲେ ଭଲ୍ ନାଇଁ ହୁଏ, ବେଲି ନାଇଁ ହୁଏ। ଦେଖୁନ୍, ମୁଇଁ ଏନ୍ତା କଲି, ଆଉ ତାର୍ ପରେ ମୁଇଁ ଏଟାକେ ଭଲ୍ କରି ବେଲି ଦେମି ଏଛେନ୍‌କା। ମୁଇଁ ଆଗରୁ ବହୁତ ସାରା ରୁଟି ବନେଇ ସାରଲିନ ତ, ହେଥିଲାଗି ଏନ୍ତା ମୋର୍ କିଚେନ୍ ଟିକେ ମେସି ହେଇଯାଇଛେ, ମାନେ ଟିକେ ମଇଲା ହେଇଯାଇଛେ। ଆଉ ଏନ୍ତା ତେଲ୍ ତୁଲା ହେଇଯାଇଛେ ଟିକେ। ଏଥିରେ ଦେଖୁନ୍, ମୁଇଁ ପୁରା ମସ୍ତ ଆରାମ ଆରାମସେ ବେଲବେ। ଏଟାକେ ଆରାମସେ ହିଁ ବେଲବାର୍ ଲାଗି ପଡ଼୍ସି, କାଏଁଯେ କି ତାର୍ ପରତ୍ ବାହାରି ଯାଏସି ନା, ସେଥିଲାଗି ଧ୍ୟାନ ଦେଇକରି ଟିକେ ବେଲବାର୍ ଲାଗି ପଡ଼୍ସି। ଆରାମସେ ବେଲବେ, ଏଟା ଆରାମସେ ହିଁ ହେଇଯିବା ବଢ଼ିଆ କରି। ଦେଖୁନ୍, ମୁଇଁ ବେଲି ଦେଇଛେଁ। ଏନ୍ତା ଉଠଉଥିଲି, ଟିକେ ହିଟଲା ଲେଖେ ଲାଗଲା ବେଲେ ମୁଇଁ ଇଟା ଏଥିନ ଏନ୍ତା ବୁଲେଇ ବୁଲେଇ କରି ବେଲି ଦେଇଛେଁ। ଆରାମସେ ଇଟା ବି ଦେଖୁନ୍, ମସ୍ତ କରି ହିଟିଯିବା। ତେଲ୍ ଲାଗିଥିବା ବେଲେ କିଛି ପ୍ରୋବ୍ଲେମ୍ ନାଇନ, ଆରାମସେ ବାହାରି ବାହାରି ଯିବା। ବେଲଲା ବେଲକେ ଏଥି ଆଉ ଆମକେ ଅଟାର ଗୁଣ ଦେବାର୍ ଲାଗି ନାଇଁ ପଡ଼େ। ଯେନ୍ତା ରୁଟି ବନାସୁଁ ବେଲେ ଆମେ ଅଟାର ଗୁଣ ଦେସୁଁ ଆଉ ବନାସୁଁ, ହେନ୍ତା ଦେବାର୍ ଲାଗି ନାଇଁ ପଡ଼େ। ଏଟା ଆରାମସେ ଯେନ୍ ତେଲ୍ ଲାଗିଥିବା ହେଇଥି ଏକା ହେଇଯିବା କି ଆଉ ବେଶୀ ତେଲ୍ ଦେବାର୍ ଲାଗି ବି ନାଇଁ ପଡ଼େ। ଯେତେବେଲେ ଆମେ ତାହାକେ ତାୱାରେ ରଖମା, ସେତେବେଲେ ତେଲ୍ ଦେବାର୍ ଲାଗି ପଡ଼ିପାରେ। ଦେଖୁନ୍, ଏଛନୁ ତାର୍ କେତ୍ତା ବଢ଼ିଆ ତାର୍ ପରତ୍ ବାହାରି ଗଲାନ। ବାକି ଆମକେ ସେକବାର୍ ଅଛେ ତାୱାଥି, ହେଥିର୍ ଲାଗି ଏଟାକେ ଜଏଣ୍ଟ କରି କରି କରବାର୍ ଲାଗି ପଡୁଛେ। ହେଇଗଲା ମୋର୍, ମୁଇଁ ଏଟା ବେଲି ସାରିଦେଲି। ଦେଖୁନ୍, ବାସ୍, ଲାଷ୍ଟ ଟଚ୍ ଟିକେ ଦେଇଦେମି, ପୁରା ମସ୍ତ ହେଇଗଲା। ଦେଖୁନ୍, ଆପଣମାନେ ଯେତେ ଚାହେବେ ହେତେ ପତଲା କରିପାରବେ, ଯେତେ ଚାହେବେ ହେତେ ମୋଟା ରଖିପାରବେ। ବେଶୀ ମୋଟା ରଖଲେ କାଣା ହେସି କି ସିଝେ ନାଇଁ ଟିକେ, ହେଥିର୍ ଲାଗି। ମୋର୍ ହେଇଗଲା। ଦେଖୁନ୍, ଏତ୍କିନ ମୁଇଁ କରମି, ଆଉ ତାପରେ ଦେଇଦେମା ତାୱାଥି। ମୁଇଁ ତାୱାକେ ଆଗରୁ ବସେଇଥିଲି। ହିଟର୍ ଉପରେ ମୁଇଁ ଆଗରୁ ବସେଇ ଦେଇଥିଲି, ଏଟା ଗରମ ହେଇଗଲାନ। ତାପରେ ମୁଇଁ ଦେଇ ଦେଇଛେଁ ଏଇଟା ପରଠାକେ, ଏଇଟା ପଲଟେଇ ଦେଲି। ପଲଟେଇ ଦେଲି ବେଲେ ଦେଖୁନ୍ କେନ୍ତା ଦିଶୁଛେ ଯେ। ଆଉ ଥରେ ଏଇଟା ପଲଟେଇ ଦେବି ରାଇସ୍‌ର ଲାଗି। ଦେଖୁନ୍ କେତେ ସୁନ୍ଦର ଦିଶୁଛେ ନା, ରାଇସ୍ ଦିଆ ହେଇଛେ ଯେ, ହେଥିର୍ ଲାଗି ଧନିଆ ପତର ଦେଲେ ଆଉ ସୁନ୍ଦର ଦିଶସି। ଟିକେ ଜାକି ଜାକି ହେନ୍ତା କରି ଟିକେ ଉଲଟେଇ ଦେବେ, ରୁଟି ଯେନ୍ତା ବନାସୁଁ ହେନ୍ତା ତ। ଆଉ ତାପରେ ତାର୍ ଉପରେ ତେଲ୍ ଟିକେ ଟିକେ ଦେଇଦେମା। ଆପଣମାନେ ଚାହିଁଲେ ଦେବେ ଆଉ ନାଇଁ ଦେଲେ ବି ଚଲବା, ଯେନ୍‌ମାନେ କି କମ୍ ତେଲ୍ ଖାଇବାର୍ ପସନ୍ଦ କରସନ୍। ଆଉ ଇ ପରଠାଥି ଟିକେ ତେଲ୍ ଦେଲେ ହିଁ ବେଶୀ ଭଲ୍ ଲାଗ୍ସି, ତ ହେଥିର୍ଲାଗି ମୁଇଁ ତେଲ୍ ଟିକେ ଦେଇ ଦଉଛେଁ। ଦେଖୁନ୍, ତେଲ୍ ଦେଇଦେଲି। ଏଟାକେ ଏଛେନ୍ ଉଲ୍ଟେଇ ଉଲ୍ଟେଇ ଦେମା। ଆଉ ଇଆଡ଼େ ବି ତେଲ୍ ଲାଗିଯାଇଛେ ଦେଖୁନ୍। ଇଆଡ଼େ ବି ଟିକେ ଟିକେ ତେଲ୍ ଦେଇଦେମା। ଆଗରୁ ଯେନ୍ ତେଲ୍ ଲାଗିଥିଲା, ଲାଗିଥିଲା। ଏଛେନ୍ ତେଲ୍ ଟିକେ ଦେଲେ କାଣା ହେସି କି ସଫ୍ଟ ହେସି ରୁଟି, ପରଠା ଖାଇଲା ଲେଖେ ଲାଗ୍ସି। ନାହେଲେ ଟିକେ କଡ଼କ୍ ହେଇଯାଏସି ବେଲେ ଟିକେ ମଜା ନାଇଁ ଲାଗେ। ମୋର୍ ରୁଟି ହେଇଗଲା ରେଡି। ଦେଖୁନ୍, ମୁଇଁ ଆଗରୁ ବନେଇକରି ରଖିଛେଁ କେତେଟା ରୁଟି। ଦେଖୁନ୍, ପୁରା ମସ୍ତ ହେଇଛେ ନା, ବଢ଼ିଆ ଦିଶୁଛେ। ଯେନ୍ତା ଦିଶୁଛେ ହେନ୍ତା ଟେଷ୍ଟି ଲାଗୁଛେ ପୁରା। ଆଉ ଆଜିର ନାସ୍ତା ଥିଲା ଆମର୍ ଇଟା। ଆଉ ମୁଇଁ ଇଟା ଟମାଟୋ ଚଟନି ସାଙ୍ଗେ ସମସ୍ତଙ୍କୁ ସର୍ଭ କରିଦେଇଛେଁ। ଆପଣମାନଙ୍କୁ ଯଦି ଇ ଚକେଲ୍ର ବି ରେସିପି ଦରକାର ବେଲେ କହେବେ, ମୁଇଁ ଜରୁର ଦେଖାମି ଆପଣମାନଙ୍କୁ ବନେଇକରି।